ସାଙ୍ଗମାନେ, ଜୟ ମା ସମଲେଇ। ତ ୱେଲକମ୍ କରୁଛେଁ ମୋର୍ ବ୍ଲଗ୍‌କେ। ତ ଆମେ ବାହାରି ଗଲୁ ଗଡ଼ପୋସ୍, ମୁଇଁ ଆଉ କ୍ରିସ୍। ତ ଗଡ଼ପୋସ୍ ଆମେ କାଏଁ ଯାଉଛୁଁ, ଚଲ ତମେ ଧୀରେ ଧୀରେ ଜାନବ। ଗଡ଼ପୋସ୍‌ରୁ ପଲେଇ ଆସ୍ଲୁ ଆମେ ଫଟୋ ଷ୍ଟୁଡିଓ। ତ ଇ ଫଟୋ ଷ୍ଟୁଡିଓରେ ଆମେ ଗୁଟେ ପୋଷ୍ଟରଟେ ବଡ଼ ବାଲା ନେଲୁ। ତ ଇ ପୋଷ୍ଟର ଭିତରେ କାଣା ଅଛେ ଯେ ଆସ ଜାନମା। ଗଡ଼ପୋସ୍‌ନୁ କେଡ଼େ କଷ୍ଟେ ଧରିକିରି ଆନିଛୁ ସାଙ୍ଗମାନେ। ସାଙ୍ଗମାନେ, ଆଜିର୍ ବ୍ଲଗ୍‌ଟା ହେ ଏଥିର୍ ଲାଗି ଦେଖ କେତେ ବଡ଼ ତେ କାଣା ହେ ପୋଷ୍ଟର ବାଗେରା ଆମର୍ ଘରକେ ଆନିଛୁଁ। ତ କାଣା ହେ ତମକେ ପତା ଚଲବା, ସେଟା ପେପର ଦିଆ ହେଇଛେ, ପଛେ ଜାନବ ତମେ ହେଟା। ସାଙ୍ଗମାନେ, ଇଟା କେନ୍ କାଏଁ ଜିନିଷ୍ ଆଏ ଯେ ଦେଖମା। ଇଟା କେନ୍ ଅନବକ୍ସିଂ ହଉଛେ। ଖୋଲା ହଉଛେ କେ ପେପର। ଓହୋ, ଦିସ୍ଲାନ, ଦିସ୍ଲାନ। ମାର ଚେହେରା, ବାପାର ଚେହେରା, ସପନାର ଚେହେରା, ଆମର୍ କ୍ରିସ୍‌ର ଚେହେରା। କେତେ ବଡ଼ ଫଟୋ କରାଯାଇଛେ ଦେଖ। ଆକ୍ଚୁଆଲିରେ ବାପା ଆମର୍ ସାଙ୍ଗେ କେଭେ ବି ଫଟୋ ହୁଅତନି, ତ ଫାର୍ଷ୍ଟ ଟାଇମ୍ ଆମର୍ ସାଙ୍ଗେ ଫ୍ୟାମିଲି ଫଟୋ ହେଇଛୁଁ। ତ ମୁଇଁ ଭାବଲି କି ବଡ଼ଟେ ଟିକେ କରି ପକାସୁଁ କହିକିରି। ବାପାର୍ ଲାଗି ମେନ୍ ଇଟା କରାଯାଇଛେ। ଆଉ ବାପା ସାଙ୍ଗେ ଆମେ କେବେ ଫଟୋ ବି ହେଇନି, ଫାର୍ଷ୍ଟ ଟାଇମ୍ ହେଇଛୁଁ, ହେଥିଲାଗି ଗୁଟେ ଚିହ୍ନା ରଖିଛୁଁ। ତ ଇଟା ମୋର୍ ବାପାକେ ଦେଖ, ପ୍ରାୟ ଲୋକ୍ ମୋର୍ ବାପାକେ ନି ଦେଖିଥିବ, କାଏଁଯେ କି ମୋର୍ ଭିଡିଓ ଥି ଆସନ୍ତ ନି ହିଁ, କାଏଁଯେ ସେମାନେ ଘରେ ରହନ୍ତ ନି, ବାହାରେ କାମ୍ କରସନ୍। ହେଥିଲାଗି ଫଟୋ ଥି ଦେଖି ପକାଅ। ଆଉ ମୁଇଁ କାହାର ଲେଖା ଦିଶସି, ମୋର୍ ମା ଲେଖା କି ମୋର୍ ବାପା ଲେଖା, କମେଣ୍ଟରେ କହ। ବାଇ, ଭଲ୍ ଲାଗଲା କି ଫଟୋ? ମୋର୍ ବାଇ ଫଟୋ ଥି ନି ନା ଯେ ଟିକେ ମନ୍ ଦୁଃଖ କରୁଛେ। ଲେକିନ୍ ତାର୍ ଲାଗି ଅଲଗାଟା ବହରାମୁ। କ୍ରିସ୍, ଭଲ୍ ଲାଗଲା କି ଫଟୋ? ତାର୍ ପରେ ଆମେ ପଲେଇ ଗଲୁ ଗଭର୍ନମେଣ୍ଟ ମେଡିକାଲ ମନାପାଲି, କାଏଁଯେ କି ହେନେ ଟିକେ ମୋର୍ ହିମୋଗ୍ଲୋବିନ୍ ଟେଷ୍ଟ କରବାର୍ ଥିଲା। ସାଙ୍ଗମାନେ, ଭିଉ ଦେଖ, ମସ୍ତ ଦେଖା ଯାଉଛି ପୁରା। ତ ଆମେ ଯାଉଛୁ ଆମର୍ ଜମିନ୍ ଦେଖବାର୍ ଲାଗି, ଆମର୍ ଖେତ୍ ଦେଖବାର୍ ଲାଗି, ଧାନ୍ ଚାଷ୍ କରିଛୁ କେନ୍ତା ହେଇଛେ ଯେ। ଦେଖ, ଭିଉ ଦେଖ, ସୂର୍ଯ୍ୟର କେତେ ସୁନ୍ଦର ଦେଖା ଯାଉଛନ୍ ପୁରା। ସାଙ୍ଗମାନେ, ମୋର୍ କଞ୍ଜୁସ୍ ଭାଇକେ ଦେଖ, ମୋର୍ କଞ୍ଜୁସ୍ ଭାଇକେ। ଗଡ଼ପୋସ୍ ଯାଇଥିଲୁ ଯେ ମତେ 10 ଟଙ୍କା ଗୁପଚୁପ୍ ବି ନି ଖୁଆଲା। ମୁଇଁ 10 ଟଙ୍କାର ବି ଲାୟକ୍ ନି ହେଲି, ଭାବ ମୋର୍ ଭାଇର ସାମ୍ନାରେ। ଏତ୍କି କଞ୍ଜୁସ୍ ଭାଇ, କାହାକେ ବି ନି ଦଉ। ଟିକେ ଗୁପଚୁପ୍ ଟିକେ ଖୁଆ କହିଲି, ଯାଇକିରି ଗୁପଚୁପ୍ ଠେଲା ପାଖେ ଠିଆ ବି ହେଇଗଲି, ଲେକିନ୍ ସେ ନି ଖୁଆଲା। ଠିଆ ହେଲି ହେ। ନି ହୋଇ ଠିଆ। ସୂର୍ଯ୍ୟର କିରଣ ଥି, ୱାଓ, ସୁନ୍ଦରୀ ସୁନ୍ଦରୀ ଦିଶୁଛେ। ଦେଖ ଆଦି, ଲାଇନ୍ ତରା ଥି ଅଛେ ଆମର୍ ଖେତ୍‌ଟା। ଆମେ ଆସିଛୁଁ, ମୁଇଁ ଆଉ ମୋର୍ ଭାଇ ଦେଖବାର୍ ଲାଗି ଖେତ୍ ଧାନ୍ ହେଇଛେ କି ନି ଦେଖମା ଚଲ। ସାଙ୍ଗମାନେ, ଏଥର ଧାନ୍ ଭଲ୍ ନି ହେଇ ବିଲକୁଲ ବି, ଦେଖି ପାରୁଥିବ ଲଟା ଗୁରା ଭରି ଯାଇଛେ ସବୁ। ଆଉ ପାଏନ୍ ତ ବିଲକୁଲ ନି ନା, ବର୍ଷା ବି ହେଲାନି ଆମର୍ ସାଇଡରେ, ପୁରା ସୁଖା। କାଣା କର୍ମା ଆଉ କହ। ସାଙ୍ଗମାନେ, ଧାନ୍ ଦେଖି ସାରଲୁନ ଆଉ ଏଖେନ୍ ଘରକେ ବାହାରଲୁ, ଘର୍ ଯାଉଛୁଁ। ତ କ୍ରିସ୍‌କେ ଦେଖି ପକେଇଥ, କାଏଁଯେ କି ଏଖେନ୍ ମୋର୍ ବ୍ଲଗ୍ ଥି ଆଉ ସେ ନି ଦିଶେ, ସେ ହଷ୍ଟେଲ ଭାଗବା କାଏଲକା। ତ କାଏଲନୁ ସେ ମୋର୍ ବ୍ଲଗ୍ ଥି ନି ଦିଶେ। ତ କ୍ରିସ୍, ଏଥର କାଣା କହିଦେ ଟିକେ। ଏଖେନ୍ ବ୍ଲଗ୍ ଏକଲା ହିଁ ବନେଲା ହେବା। ଆଉ ମୁଇଁ ତ ଏନ୍ତା କେହି ସାଙ୍ଗ ସାଥି ବି ନି ନା ଗାଁ ଥି ଯେ ମୋର୍ ବ୍ଲଗ୍ ଥି ଆନବି। ଫିର୍ ବି ଦେଖୁଁ ନେକ୍ସଟ କେନ୍ତି ବ୍ଲଗ୍ ଆସୁଛେ ଯେ। ସାଙ୍ଗମାନେ, ଗୁପଚୁପ୍ ଥି ମୋର୍ ମନ୍‌ଟା ରହିଯାଇଥିଲା ନ। ତ ଆମର୍ ଗାଁକେ ଯେତେବେଲେ ଗୁପଚୁପ୍ ବୁଲାବାର୍ ଲାଗି ଆନଲା ବେଲେ ମୁଇଁ ଖାଇବି ମାନେ ଖାଇବି କହିଲି ମା ଆଉ କ୍ରିସ୍‌କେ। ବେଲେ ଫିର୍ ଯାଇକିରି ଗୁପଚୁପ୍ ବାଲାକେ ଡାକି ଆନଲେ ଆମର୍ ଘର୍ ଦୁଆର୍‌କେ। ଆଉ ଫିର୍ ଗୁପଚୁପ୍ ମିଶିକିନା ଖାଏଲୁ, ବେଲେ ଯାଇକିନା ମୋର୍ ମନ୍‌ଟା ଶାନ୍ତି ଲାଗଲା। ତ ସାଙ୍ଗମାନେ, ବ୍ଲଗ୍‌କେ ବେଶୀ ଲମ୍ବା ନି କରୁଁ, ଆଉ ଯେନ୍ତା ମୋର୍ ସାଇରୀକେ ବହୁତ ସାରା ପ୍ୟାର ଦେସ, ମୋର୍ ଇନଷ୍ଟାରେ ଯେନ୍ତା ଭିଡିଓ ମାନେ ଦେଖସ, ବହୁତ ଲାଇକ୍, କମେଣ୍ଟ, ସେୟାର କରସ, ଆଉ ବଢ଼ିଆ ବଢ଼ିଆ କମେଣ୍ଟ କରସ, ହେନ୍ତା ମୋର୍ ୟୁଟ୍ୟୁବରେ ବି ମତେ ସପୋର୍ଟ କର, ଆଉ ତମର ହେନ୍ତା ହିଁ ଭଲ ପାଇବାର ଦିଅ। ତ ତ ବ୍ଲଗ୍ ବେଶୀ ଲମ୍ବା ନି କରୁଁ, ନେକ୍ସଟ ବ୍ଲଗ୍‌ରେ ଫିର୍ ସେ ଦେଖା ହେମା। ଟାଟା, ବାଏ ବାଏ।